back to KC Devansh channel. ଇଟା ମୁଇଁ, ଇଟା ହଉଛେ 23 ଅକ୍ଟୋବର 2023ର ଭିଡିଓ ଏ। ଦିନ ଥିଲା ରବିବାର। ଇଟା ମୁଇଁ ଶୋଇଛେଁ ସକାଲୁ ହେଲା, ପୁରା ଆରାମରେ। ଦଶହରାର ଆଜି ଯାତ୍ରା ଅଛେ, ତ ହେଥିର୍ ଲାଗି ମୁଇଁ ଟାୟାର୍ଡ ହେବାର ଆଗରୁ ଇଟା ଶୋଇଛେଁ। ତାପରେ ଦେଖୁନ୍, ଏବେ ଉଠିଲି, ଇଟା ମୁଇଁ ଉଠିଲି ଯେତେବେଲେ ମା ମତେ କହିଲେ, "ଗୁଡ୍ ମର୍ଣ୍ଣିଂ ବେଟା", ଟକ୍ ଟକ୍ କଲେ, ତ ମୁଇଁ ତାଙ୍କର୍ ସାଙ୍ଗେ ମୁଇଁ ବି ଟିକେ ଟକ୍ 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 କରିଦେଲି। ଆରୁ ମା ଯେତେବେଲେ ମତେ ସ୍ମାଇଲିଂ କରବାର୍କେ କହିଲେ, ମୁଇଁ ଦେଖୁନ୍ କେନ୍ତା ଟିକେ ଟିକେ ଧୀରେ ଧୀରେ କରି ସ୍ମାଇଲିଂ କରୁଛେଁ ଯେ। ତାରେ ମା ମତେ କହିଲେ, "ଗୁଡ୍ ମର୍ଣ୍ଣିଂ", ତ ମୁଇଁ ଗୁଟେ ସୁନ୍ଦର ସ୍ମାଇଲରେ କହିଦେଲି, "ଗୁଡ୍ ମର୍ଣ୍ଣିଂ ମା", ଏନ୍ତା କହିଦେଲି। ତାପରେ ମୁଇଁ ଏବେ ଉଠିଲି, ସକାଳୁ ଏବେ ଉଠିଲି। ତାପରେ ଦେଖୁନ୍ ଆପଣମାନେ, ଉଠିବାର ପରେ ବେଡ୍ ଟି ଟିକେ ହେଲେ ଭଲ୍ ଲାଗ୍ସି। ତ ମୁଇଁ ଆସିକି ବସିଗଲି ଆମ ସୋଫା ଉପରେ ଟିକେ ବେଡ୍ ଟି ପିଇବାର୍କେ। ଆଉ ଦେଖୁନ୍, ଗରମ ଗରମ ବେଡ୍ ଟିର ମୁଇଁ ମଜା ନଉଛେଁ। ପୁରା ଧୀରେ ଧୀରେ କରି କପ୍‌ରେ ପିଇକରି ବେଡ୍ ଟିର ମଜା ନଉଛେଁ। ଯେନ୍ମାନେ ଆମର୍ ଚ୍ୟାନେଲ୍‌କେ ନୂଆ କରି ଭିଜିଟ୍ କରୁଛନ୍, ସବସ୍କ୍ରାଇବ୍ କରିଦେବେ ଆର୍ ପାଖରେ ଥିବା ଯେନ୍ ନୋଟିଫିକେସନ୍ ଆଇକନ୍‌କେ ଦବେଇ ଦେବେ, ଯେନ୍ ଦ୍ୱାରା କି ଆପଣଙ୍କରକେ ମୋର୍ ନ୍ୟୁ ନ୍ୟୁ ନୋଟିଫିକେସନ୍ ଜଲ୍ଦି ଜଲ୍ଦି ଯିବା। ଆଉ ଲାଇକ୍ ଆଉ ସେୟାର ବି କରିଦେବେ। ତାପରେ ଦେଖୁନ୍, ମୁଇଁ ଏଇଟା ଗାଧି ଆସିଲି। ଆମର୍ ଗାଁରେ ପାଖେ ଯାଇଛେ ସନଗଡ଼ ନଦୀ, ସେନୁ ଏଇଟା ମୁଇଁ ଗାଧି ଆସିଛେ। ଦେଖୁନ୍, ମୁଇଁ ଏକଲା କେତେ ଏନ୍ଜୟ କରି କରି ଗାଧୁଛି ଯେ, ମତେ ବହୁତ ମଜା ଲାଗୁଥାଏ। ପାନିରେ ଗାଧବାର୍‌କେ ବହୁତ ଖୁସି ଲାଗୁଥାଏ। ଦେଖୁନ୍, ମୁଇଁ କେନ୍ତା ଡେଗି ଡେଗି ଗାଧୁଛି, ବହୁତ ଖୁସି ଲାଗୁଥାଏ ମତେ। ୱାଓ, ବହୁତ ବଢ଼ିଆ ଫିଲ୍ ଲାଗୁଛେ। ତାପରେ ଆମେ ଖାଇ ପିଇ କରି, ଦିପହରେ ଶୋଇ କରି ଏଇଟା ଟିକେ ରେଷ୍ଟ ନେଲୁ। ତାପରେ ଏବେ ବାହାରି ଯାଇଛୁ ଆମେ। ଆଜି କେନ୍‌କେ ଯାଉଛୁ? ଦେହଝାର ଯାତ୍ରା ଦେଖି। ଦେହଝାର ଯାତ୍ରା ଦେଖି ଦଶହରା ଦିନ ଆଜିଠୁ ଯାତ୍ରା ଷ୍ଟାର୍ଟ ହେଇଗଲା। ଆଜି ଯେ ଝାଡୁ ଦେବତା ବାହାରବା, ତ ଆମେ ଯାଉଛୁ, ବାପା ମାମା ସାଙ୍ଗେ ମୁଇଁ ଯାଉଛେ ଯାତ୍ରା ଦେଖି। ଏଇଟା ହେସି ନଗାଁ ବ୍ରିଜ୍ ତଲେ। ତ ଏଇଟା ହଉଛେ ଆମର୍ ଜରସିଂହାରୁ ଯେନ୍‌ଟା ସାଲେପାଲି ଗଲା ବେଲେ ରାସ୍ତା। ଏଥିରେ ଦେଖୁନ୍, ମୁଇଁ କେନ୍ତା ହିରୋ ଷ୍ଟାଇଲରେ ଚଷମା ଧରିକରି ଠିଆ ହେଇଯାଇଛେ। ଆଉ ବାପାକେ ଧରିକରି ମୁଇଁ ଏନ୍ତା ଠିଆ ହେଇଛି ବାଇକରେ। ବହୁତ ମଜା ଲାଗ୍ସି ମତେ। ଦେଖୁନ୍, ମା ସୁଟ୍ କରୁଛନ୍, ମୁଇଁ ତାଙ୍କୁ ଦେଖୁଛେଁ, ମୁଇଁ କ୍ୟାମେରାକେ ଦେଖୁଛେଁ। ବାପା କହିଲେ ମତେ ହାଏ କରବାର୍‌କେ, ମୁଇଁ ହାଏ କଲି। ଦେଖୁନ୍, ବହୁତ ମଜା ଲାଗଲା ରାସ୍ତାରେ ଗଲା ବେଲେ। ତାପରେ ରାସ୍ତାର କିଛି ସିନ୍ ମୁଇଁ ଆପଣମାନଙ୍କୁ ଦେଖାମି, ନେଚରର ସିନ୍, କେତେ ସୁନ୍ଦର ହେଇଛେ ଆମର ଏରିଆ ଦେଖିବେ। ଏଇଟା ହଉଛେ ଧାନ ହେଇ ଆସଲାନ। ଦେଖୁନ୍, ଧାନ ମାନେ କେତେ ସୁନ୍ଦର ଦିଶୁଛେ, ପୁରା ଗ୍ରୀନିଶ ଗ୍ରୀନିଶ, ଟିକେ ୟେଲୋଇଶ ଦିଶୁଛେ। ଏଇଟା ହଉଛେ ନେଚରର ସିନ୍। ଯେତେବେଲେ ଜରାସିଂହାରୁ ସାଲେପାଲି ଆସବେ, ସେତେବେଲେ ରାସ୍ତା ଏଇଟା ହଉଛେ, ଗୋଟେ ଛୋଟ ବ୍ରିଜଟେ ପଡ଼୍‌ସି। ଏଇଟା ସାଲେପାଲି ଯିବେ ଯେନ୍, ସେ ଛକ୍ ଆଗରୁ ଟିକେ ଗୋଟେ ବ୍ରିଜଟେ ପଡ଼୍‌ସି। ଏଇଟା ସେ ବ୍ରିଜର ଦୃଶ୍ୟ। ତାପରେ ଦେଖୁନ୍ ଆପଣମାନେ, କେତେ ସୁନ୍ଦର ସବୁଆଡ଼େ ଗ୍ରୀନ୍ ଗ୍ରୀନ୍ ଦିଶୁଛେ, ବହୁତ ବଢ଼ିଆ ହେଇଛେ। ଏଇଟା ଧାନ ମାନେ ହେଇ ଆସଲାନ। ଏଇଟା ସାଲେପାଲି ଯେନ୍ କହୁଛନ୍, ଛକ୍‌କେ କ୍ରସ୍ କଲା ବେଲେ ଏଇଟା ସେ ରାସ୍ତା ୟେଲୋଇଶ ୟେଲୋଇଶ ହେଇଛେ, କେତେ ସୁନ୍ଦର ଦିଶୁଛେ ନେଚର, ଆହା। ତାପରେ ଦେଖୁନ୍, ଏବେ ଆମେ ଯିମା, ଏଇଟା ହଉଛେ ସାଲେପାଲି ରୋଡ। ଆମେ ଯିମା ଏବେ ଦେହଝାର ଯାତ୍ରା ଦେଖି। ତ ଚାଲୁନ୍, ଯାତ୍ରାରେ କାଣା କାଣା ହେଲା, ମୁଇଁ ଆପଣମାନଙ୍କୁ ସବୁ ଦେଖାମି। ମୋର ବି ଏଇଟା ଫାର୍ଷ୍ଟ ଟାଇମ୍ ଯାତ୍ରା ଏ, ମୁଇଁ ଫାର୍ଷ୍ଟ ଟାଇମ୍ ଦେଖୁଛେଁ ଦଶହରା ଯାତ୍ରା। ବାପା ମାମା ସାଙ୍ଗେ ଫାର୍ଷ୍ଟ ଟାଇମ୍ ଦେଖୁଛେଁ। ଦେଖୁନ୍, ନେଚର ସିନ୍ କେତେ ଇଟା ହଉଛେ ସୋନଗଡ଼ ନଦୀ। ତ ଆର ସାଇଡ୍ ସରଗଡ଼ ଆର୍ ଇ ସାଇଡ୍ ନୂଆଗାଁ ଅଛେ, ମଝିରେ ସୋନଗଡ଼ ନଦୀ ଅଛେ। ସୋନଗଡ଼ ନଦୀର ପାନି ସମସ୍ତେ ୟୁଜ୍ କରସନ୍, ମାନେ ସିନ୍ତାବାହାଲି, ସରଗଡ଼, ସମସ୍ତେ, ଆଉ ନୂଆଗାଁ, ସାଲେପାଲି, ସମସ୍ତେ। ଧାନ୍ ମାନେ ଦେଖୁନ୍, ଧାନ୍ କେତେ ସୁନ୍ଦର ଦେଖାଯାଉଛେ ଯେ। हर पल यहाँ जी भर जियो, जो है समा कल हो न हो। हर घड़ी बदल रही है रूप जिंदगी, छाँव है कभी, कभी है धूप। ଏବେ ଆସିଗଲା ନୂଆଗାଁ ବ୍ରିଜ୍। ଏଥିର୍ ତଲେ ଯାତ୍ରା ଆସ୍ବା, ଝାଡୁ ଇଟା ବେସ୍କା ବାହାରବା, ଆର୍ ଇନ ପୂଜା ହେଇକରି ଆସ୍ବେ। ତାପରେ ଦୁର୍ଗି ହେଇକରି ଆସ୍ଲା ପରେ ମନ୍ଦିରରେ ଆସ୍ବେ। ଇଟା ଦେଖୁନ୍, ଇଟା ନୂଆଗାଁ ବ୍ରିଜ୍, ଯେନ୍ଟା କି ଆମର୍ ସୋନଗଡ଼ ରିଭର। ଦେଖୁନ୍। ଏବେ ଆମେ ପହଞ୍ଚି ଆସିଲୁ ଯାତ୍ରାକେ। ଦେଖୁନ୍, ଇଟା ଗୁଟେ ଖେଲନା ଦୁକାନ, ମୋର୍ ମନ ଅଟକି ଗଲା, ତ ଇନ ଅଟକିଲି। ଆଉ ଟ୍ରେନ୍ଟେ ଘିନିଲି। ଦେଖୁନ୍, ମୋର୍ ଟ୍ରେନ୍ କେନ୍ତା ହେଇଛେ, କମେଣ୍ଟରେ କହେବେ। ଭଲ୍ ହେଇଛେ ନା? ଦେଖୁନ୍, ଇଟା ମୁଇଁ ଟ୍ରେନ୍ ଖେଲୁଥିଲି। चाहे जो तुम्हें पूरे दिल से, मिलता है वो मुश्किल। ଏବେ ଆସିଗଲା ଖାଇବାର ଟାଇମ୍। ଦେଖୁନ୍, ଆମେ ଏଟା ଖାଇଲୁ ଗୁଟେ ଫାଷ୍ଟଫୁଡ୍ ସେଣ୍ଟରରେ। ତ ମୁଇଁ ପାପାକେ ଖାଇ ନାଇଁ ଦଉଥାଇ, ହଇରାଣ କରୁଥିଲି। ଆଉ ମା ଖାଉଥିଲେ ଏଇଟା, ମୁଇଁ ଚେୟାରରେ ରଖିକରି କେଚକେଚା କଲି। ଆଉ ମଜା ଲାଗ୍ସି ମତେ କେଚକେଚା କରବାର୍। ଏଇଟା ମୁଇଁ ବହୁତ ହଇରାଣ କରିବି। ଦେଖୁନ୍, ସବୁ ଖାନାକେ ପକେଇ ଦଉଛି। जी भर जियो, जो है समा कल हो न हो। ଏବେ ଦେଖୁନ୍, ମୁଇଁ ବ୍ରିଜ୍ ଉପରେ ଥାଇକରି ଝାଡୁ ଦେବତା ଆସ୍ବା ଯେନ୍ ୱେଟ୍ କରୁଛେଁ, ଆଉ ସିନେରୀ ଏନ୍ଜୟ କରୁଛେଁ। ଦେଖୁନ୍ ଟିକେ, ଦେଖୁନ୍ ଆମର୍ ସିନେରୀ। ଏବେ ଝାଡୁ ଦେବତା ବାହାରି କରି ଆସିଲା, ତ ପୂଜା କରୁଥିଲେ, ଏନ ଧୂପ ଦଉଥିଲେ। ଦେଖୁନ୍, ବହୁତ ଲୋକ୍ ଏନ ଅଛନ୍। ଏଟା ପୂଜା କରୁଥିଲେ, ଧୂପ ଦୀପ ଦଉଥିଲେ, ବହୁତ ଜଣ ଥିଲେ। ତାପରେ ଆସିବେ ଦେବତାଙ୍କର ପାଏନ୍ ଡେଗି କରି ଇଆଡ଼କେ ଆସିବେ। ଆପଣମାନେ ଲାଷ୍ଟ ତକ୍ ଦେଖୁଥାନ୍, ସବୁ ଦେଖିବେ ଏଥିରେ। ଆପଣମାନେ ଘରେ ଥାଇକରି ବି ଦେଓଝର ଯାତ୍ରା ଦେଖିପାରବେ। पर सोच लो। ଦେଖୁନ୍, ଏବେ ଦେବତା ଆସିଗଲେ। ଆଉ ଦେବତା ମାନେ ଆସିଗଲେ। ଏଇଟା ଦେଖୁନ୍, ପାନି ଡେଗୁଛନ୍, ହେଟା ଧୂଆଁ ଯେନ୍ ଦିଶୁଛେ, ଏଟା ଧୂପ ଦଉଛନ୍। ଆଉ ତାକୁ ଦେଖୁନ୍, ଏଟା ଢୋଲ୍ ଉପରେ ବସେଇ କରି ଆନୁଛନ୍। ଦେଖୁନ୍, ଲାଷ୍ଟ ତକ୍ ଦେଖୁନ୍, ଆପଣମାନେ ଦେଖିପାରବେ। ଦେବତାକେ ଦେଖାମି ମୁଇଁ, ଆପଣମାନେ ଦେଖିବେ। ଦେଖୁନ୍, ଏଟା ମା ପାଟଖଣ୍ଡା ଏଟା ଆସୁଛନ୍। ଜୁହାର ମା ପାଟଖଣ୍ଡା। ମୋର୍ ପରିବାରକେ ସବୁବେଲେ ଭଲ୍ ରଖିଥ, ସମସ୍ତଙ୍କୁ ଭଲସେ ରଖିଥାନ୍। ଦେଖୁନ୍, ଏଟା ଢୋଲ୍‌ରେ ବସେଇ କରି ଆନୁଛନ୍ ମା ପାଟଖଣ୍ଡା। ଇନୁ ଏବେ ପୂଜା କରବେ, ନଦୀରେ ଏବେ ପୂଜା କରବେ। ଦେଖୁନ୍, ଏଟା କେତେ ଲୋକ ଅଛନ୍, ତାଙ୍କର କେତେ ଶ୍ରଦ୍ଧାଳୁମାନେ ଅଛନ୍। ସମସ୍ତେ ଏଟା, ସମସ୍ତେ ଟିକେ ମା'ର ଦର୍ଶନ ଲାଗି ୱେଟିଂ କରିଛନ୍। ଦେଖୁନ୍, ଏବେ ଦେବତା ଆସବେ, ମା ପାଟଖଣ୍ଡା ଆସବେ। ଦେଖୁନ୍, ଲୋକ ଦେଖୁନ୍, ଏଟା ନୂଆଗାଁ ବ୍ରିଜ୍ ଉପରେ ଲୋକ ୱେଟ୍ କରିଛନ୍, ତାଙ୍କର ଶ୍ରଦ୍ଧାଳୁମାନେ। ଦେଖି ଦେଖୁନ୍ ଟିକେ, ମା ପାଟଖଣ୍ଡା ଆସବେ। ଜୁହାର ମା ପାଟଖଣ୍ଡା। ଦେଖୁନ୍, ମୁଇଁ ବି ଦେଖୁଛେଁ। ଏଟା ଆସବେ ଏବେ ଦେବତା। ଏଟା ଦେଖୁନ୍, ଦେବତା ଆସୁଛନ୍ ଏଟା। ତାଙ୍କୁ ଧୂପ ଦେଇକରି ଆନୁଛନ୍। ଏଟା ମା ପାଟଖଣ୍ଡା ଏବେ ଗଲେ। ଏବେ ଦେଖିଦଉନ୍ ଭିଡ଼ ଟିକେ ତାଙ୍କର ଶ୍ରଦ୍ଧାଳୁ ମାନଙ୍କର, କେତେ ଭିଡ଼ ଯେ, ବହୁତ ଭିଡ଼ ମାର୍ ଭକ୍ତ ମାନେ। ଇଟା ଆସିଗଲୁ ଆମେ ମନ୍ଦିରକେ। ଏନ୍ ବ୍ରିଜ୍ ତଲୁ ଦେଖିକରି ମା ତାପରେ ଇ ମନ୍ଦିର୍ ନୁ ଆସିକରି ଅଟକିସନ୍। ଇଟା ହଉଛେ ମନ୍ଦିର୍। ମନ୍ଦିର୍ ନୁ ଭକ୍ତମାନେ ପୂଜା ପୂଜି କରି କରି ଯାଏସନ୍। ଦେଖୁନ୍, ଇଟା ମନ୍ଦିରରେ କେତେ ଭିଡ଼ ହେଇଛନ୍। ଇଟା ନଦୀ ପାଣି ପାଣି ଅଛେ ମନ୍ଦିର୍। ଦେଖୁନ୍ ଇନ କେତେ ଭିଡ଼ ହେଇଛନ୍। ଟିକେ ଦେଖିଦଉନ୍ ତାଙ୍କର ଶ୍ରଦ୍ଧାଳୁ ମାନଙ୍କୁ। ମା ଶ୍ରଦ୍ଧାଳୁ ମାନେ ସମସ୍ତେ ମାର୍ ଦର୍ଶନ ଲାଗି ମାନେ ଆସିଛନ୍। ଆଉ ଆମେ ବି ଥିଲୁ, ବାପା ଆଉ ମୁଇଁ। ଦେଖୁନ୍, ଇଟା ମାନସିକ କରିଛନ୍, ମାନେ ବସିଛନ୍, ମାନସିକ କରିଛନ୍ ତାଙ୍କର ଶ୍ରଦ୍ଧାଳୁ ଗୁଟେ। ଏନ୍ତା ବସିଛନ୍, ଦେଖୁନ୍। ଇଟା ବାପା ଆଉ ମୁଇଁ ମନ୍ଦିରରେ ଦର୍ଶନ କରିକରି ଠିଆ ହେଇଥିଲୁ। ଏଟା ଖାଇବାରଟା ବସିଥିଲା ତ ଟିକେ ଦେଖୁଥିଲୁ କାଣା ଖାଇଯିମୁ ଯେ। ଆଉ ଆସିକରି ଏବେ ମୁଇଁ ଟିକେ ଫ୍ରେଶ୍ ହେଇକରି ଦେଖୁଛେଁ ଟିକେ ମୋର୍ ଫେଭରେଟ୍ ଗାନା ଚକଲ କାଇଁ ଚକଲ କାଇଁ, ଏନ୍ତା ଦେଖୁଥିଲି ମୁଇଁ ଆରୁ ମଜା କରୁଥିଲି। ତ ଆପଣମାନେ ମୋର୍ ଚ୍ୟାନେଲରେ ଲାଷ୍ଟ ତକ୍ ଦେଖିଥିବାରୁ ଧନ୍ୟବାଦ। ମତେ ଏନ୍ତା ପ୍ୟାର ଦଉଥିବେ, ସବୁଦିନ ମୋର୍ ନୋଟିଫିକେସନରେ ମୋର୍ ଭିଡ଼ିଓ ଦେଖୁଥିବେ। ଦେଖୁନ୍, ମୁଇଁ କେନ୍ତା ଏନ୍ଜୟ କରୁଛେଁ ଯେ ମୋବାଇଲର ଗାନା।